ଜୁହାର, ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓକେ। ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ, ମସ୍ତ ଅଛେଁ। ତ ମୁଇଁ ଆସିଥିନି ଭାଇ ବାହାରିଆବାଦ ବିହାଘର, ଆଉ ବିହାଘରନୁ କାଲି ରାତି ଥିଲା ବିହା। ବିହା ସରଲା ପରେ ମତେ ଆଜି 2 ଦିନ ରହବାର୍ ଲାଗି କହୁଥିଲେ, ନାଇଁ, ମୁଇଁ କହେନି କି ଟିକେ ବୁଲବାର୍ ଅଛେ, ଇଆଡ଼େ ସିଆଡ଼େ କାମ୍ ଅଛେ ବୋଇନି, ଠିକ୍ ଅଛେ ବୋଇଲେ। ମତେ ଆନିକରି ଛାଡ଼ିଦେଲେ ସାଦାତ ରେଲୱେ ଷ୍ଟେସନ୍ନେ। ଆଉ ଇନୁ ମୁଇଁ ଯିବାର୍ ଅଛେ ସାରନାଥ, ଆଉ ସାରନାଥ ଇନୁ ନିହାତି 44 କିଲୋମିଟର ଖଣ୍ଡେ ହେଇଯାଏସି। ଆଉ ମୁଇଁ ଦେଖୁଛେଁ ଷ୍ଟେସନ୍ ସାମନେ। ତ ଇଟା ଦେଖ ଷ୍ଟେସନ୍, ଆଉ ଷ୍ଟେସନ୍ର ନାଁ ହଉଛେ ସାଦାତ। ଦେଖ ଇଟା ଷ୍ଟେସନ୍। ଆଉ ଇନୁ ବନାରସ ବି ବେଶୀ ଦୂର୍ ନିସେ, 50 କିଲୋମିଟର ଖଣ୍ଡେ ହେସି। ଆଉ ଇ ପାଖର୍ ଭିଉ ଦେଖ, ଇଟା ଇ ପ୍ରକାର ନଜାରା ଅଛେ। ଆଉ ୟୁପିର ଗୁଟେ ଅଲଗା ଅଲଗା ଲାଗୁଛେ, ଜାନିଛ କି ନି ଭାଇ? ଓଡ଼ିଶାର ଏକ୍ସପିରିଏନ୍ସ ଗୁଟେ ଅଲଗା, ଆରୁ ୟୁପିର ଗୁଟେ ଅଲଗା। ବାକି ଇନର୍ କିନି ମାହୋଲଟା ଅଲଗା ହେ ୟୁପିର। ତ ମୁଇଁ ଫାଇନାଲି ପହଞ୍ଚିନି ଏଛେନକା ସାରନାଥ ଷ୍ଟେସନ୍। ଆଉ ଇଟା ହଉଛେ ସାରନାଥର ରେଲୱେ ଷ୍ଟେସନ୍। ଆଉ ମୁଇଁ ଟ୍ରେନ୍ରେ ଆସିନି ଦେଖ। ଆଉ ଏଛେନ୍ ଟ୍ରେନ୍ ଯାଉଛେ ବାରାଣାସୀ। ତ ମୁଇଁ ଇନେ ବୁଲି ବୁଲା କରି ସାରନାଥରେ ମୁଇଁ ଫେର୍ ଦୁବାରା ଯିମି ବାରାଣାସୀ। ଆଉ ଇଟା ହଉଛେ ଷ୍ଟେସନ୍, ଦେଖ ଷ୍ଟେସନ୍ର ଲୁକ୍ ଇ ପ୍ରକାର ଅଛେ ଇଟା। ତ ମୁଇଁ ଫାଇନାଲି ପହଞ୍ଚିନି ସାରନାଥ ଷ୍ଟେସନ୍। ସାରନାଥ ଷ୍ଟେସନ୍ରୁ ସାମନେ ଇଟା ମୁଇଁ ଅଛେଁ, ଦେଖ ଇଟା ଷ୍ଟେସନ୍ରୁ ଚେକ୍ ଆଉଟ୍ କରି ସାରିଲିନ। ଆଉ ଇ ପ୍ରକାର ଭିଉ ଅଛେ ଇଟା ସାରନାଥ ଷ୍ଟେସନ୍ର। ଆଉ ମୁଇଁ ଦେଖଉଛେଁ କେନ୍ତା ଅଛେ ଯେ ଖାଲି ଦେଖ। ୟାର ଲୋକମାନେ ଏଛେନ୍ ବାହାରୁଛନ୍ ଦେଖ ପ୍ଲାଟଫର୍ମରୁ। ଆଉ ଇଟା ଅଛେ କିନି ସାରନାଥର କିନି ପୁରା ମେପ୍ ଅଛେ ଦେଖ। କେନେ କାଣା ଅଛେ ଅଲ୍ ଟୋଟାଲି। ମୁଇଁ ଇ ଜାଗା ଯିବାର ଅଛେ, ଦୁଇ ତିନ୍ ଜାଗା, ଇ ଜାଗା ଯିବାର ଅଛେ, 6 ନମ୍ବର, 10 ନମ୍ବର, ଏନ୍ତା ଦୁଇ ଚାରିଟା ଜାଗା ବୁଲି ଯିବାର ଅଛେ। ତ ଦେଖ, ଇ ପ୍ରକାର ଲୁକ୍ ଇଟା ସାରନାଥର ଷ୍ଟେସନ୍ର। ଆଉ ଏଟା ଦେଖ, ସ୍ତମ୍ଭ ଗଡ଼ା ହେଇଛେ ଦେଖ, ଯେ ମସ୍ତ ପତାକା ଉଡ଼ା ହେସି ଇଟା ଅଗଷ୍ଟ 15 ନେ। ତ ଯିମା ଭାଇ ଆମେ ବାହାରକେ ଫଟାଫଟ, ଯେତେ ଜାଗା ବୁଲବାର କଥା ବୁଲମା। ସାରନାଥ ବଢ଼ିଆ ଭଲ୍ ଜାଗାଟେ। ସାରନାଥ ଷ୍ଟେସନ୍ ପାଖେ କିନି, ବେଶୀ ଦୂର୍ ଯିବାର୍ ନି ପଡ଼େ, 1.5 କିଲୋମିଟର ଭିତରେ କିନି ଟୁରିଷ୍ଟ ମାନେ ଦେଖବାର୍ ଲାଗି ଯିବା, ଯେନ୍ତା କି ଫରେନ୍ ମାନେ। ଆରୁ ବି ଦେଖମା ବେଲେ କିନି, ଇନ ହସ୍ପିଟାଲ ପାଖେ ଅଛେ, ସବୁ ସୁବିଧା ପାଖେ ଅଛେ। ଆଉ ବେଶୀ କରି ନିକେ କିନି ବହୁତ ପର୍ଯ୍ୟଟକ ବୁଲି ଆଇଛନ୍, ଯେନ୍ତା କି ଅଦର କଣ୍ଟ୍ରି ବି ଆସ। ରୋଡର ଦୁଇ ସାଇଡ୍ ସାଇଡ୍ ଦୁକାନ ମାନେ ଦେଖବାର୍ ଲାଗି ମିଲବା, ଯେନ୍ଟା କି ଇଟା ଫଲମୂଲ ଫ୍ରୁଟ୍ ଦୁକାନ ମାନେ ଇ ସାଇଡ୍ ନେ ଅଛେ। ଆରୁ ଇ ସାଇଡ୍ ନେ ନିକେ ପ୍ରସାଦ ଆରୁ ଯେନ୍ଟା କି ମାଲା ମାନେ ହେଲା କି ଛୋଟ ଛୋଟ ମୂର୍ତ୍ତି ମାନେ ହେଲା, ଏନ୍ତା ଜିନିଷ୍ ମାନେ ଇ ସାଇଡ୍ ଦେଖବାର୍ ଲାଗି ମିଲବା, ଯେନ୍ତା କି ବ୍ୟାଗ୍ ଫ୍ୟାଗ୍ ଏନ୍ତା ଅନେକ ଜିନିଷ୍ ଦେଖବାର୍ ଲାଗି ମିଲବା। ତ ଫାଇନାଲି ଆମେ ଏଣ୍ଟ୍ରି କର୍ମା ମୁଲଗନ୍ଧା କୁନ୍ତି ବିହାର। ତ ଫାଇନାଲି ଆମେ ଏଣ୍ଟ୍ରି କନୁ ସାରନାଥର ବୁଦ୍ଧ ମନ୍ଦିର। ଆଉ ମନ୍ଦିରର ଚାରିଆଡ଼େ ନିକେ ବହୁତ ସୁନ୍ଦର ନଜାରା ଅଛେ। ଦେଖବାର୍ ଲାଗି କିନି ବହୁତ ସଂଖ୍ୟାନେ ତାମାନେ ପର୍ଯ୍ୟଟକ ବି ଆସୁଛନ୍। ଆଉ ଇ ବୁଦ୍ଧ ମନ୍ଦିରକେ ନିର୍ମାଣ କରିଥିଲେ ଶ୍ରୀଲଙ୍କାର ଅଙ୍ଗାରିକା ଧର୍ମପାଲ। ବୁଦ୍ଧ ମନ୍ଦିର ବହୁତ ସୁନ୍ଦର ଲୋକେସନରେ ଅଛେ। ତ ଏଛେନ୍ ଆମେ ସବୁଆଡ଼େ ବୁଲିକରି ଏଣ୍ଟ୍ରି କର୍ମା ମନ୍ଦିର ଭିତରକେ। ତ ଫାଇନାଲ ଭାଇ ଆମର୍ ଜୁତା ଇନେ ରଖିଦେନା, ଯେନ୍ଟା ନେବାର୍ ଅଛେ 5-10 ଟଙ୍କା ଯେନ୍ଟା ଦିଅ ସେଟା ବୋଲଛନ୍। ବାକି ଇନି 10 ଟଙ୍କାର ପ୍ଲସ୍ ବଲା ତ 4-5 ଟଙ୍କା ତ ତାମାନେ ମାଗୁଛନ୍। ତ ଏତେ କରି ଏଣ୍ଟ୍ରି କର୍ମା ଏଛେନକା। ବାକି ବ୍ୟାଗ୍ ନେଲେ ବି ଚଲବା, ବ୍ୟାଗ୍ ଧରିଛେଁ ମୁଇଁ। ତ ଯିମା, ଇଟା ହଉଛେ ଫ୍ରଣ୍ଟ ଯେନ୍ଟା କି ଏଣ୍ଟ୍ରି କରବାର୍ ଜାଗା। ତ ଯିମା ଭିତରକେ। ମନ୍ଦିର ଭିତରେ ବହୁତ ସଂଖ୍ୟାରେ ତାମାନେ ପର୍ଯ୍ୟଟକ ଆସୁଛନ୍। ଆରୁ ଆମର୍ ସାମନେ ଯେନ୍ ଘଣ୍ଟା ଅଛେ, ଇଟା ଗୁଟେ ବହୁତ ପୁରୁଣା ଘଣ୍ଟା। ତ ଫାଇନାଲି ଆମେ ଏଣ୍ଟ୍ରି କନୁ। ଆପଣମାନଙ୍କର ସାମନାନେ ଦେଖିପାରୁଥିବେ ବହୁତ ସୁନ୍ଦର ଭଗବାନ ଗୌତମ ବୁଦ୍ଧଙ୍କର ମୂର୍ତ୍ତି। ମୂର୍ତ୍ତିକେ ଦେଖିଲେ ଦେଖୁତା ଭଲିଆ ଲାଗୁଛେ। ମୂର୍ତ୍ତି ପୁରା ସୁନାର ମୂର୍ତ୍ତି। ବୌଦ୍ଧ ମନ୍ଦିର ବହୁତ ପୁରୁଣା ମନ୍ଦିର ଆଉ ବହୁତ ସୌନ୍ଦର୍ଯ୍ୟ ସଜା ହେଇଛେ, ଲାଇଟ୍ ଫାଇଟ୍। ଆଉ ଏଛେନକା ଟୁରିଷ୍ଟ ସଂଖ୍ୟା ବହୁତ କେତନି କେତନି ଅଛନ୍। ତ ଯିବାର ଚାରିଆଡ଼େ ଗୌତମ ବୁଦ୍ଧ ଭଗବାନଙ୍କର ଚିତ୍ରକାରୀ କରାହେଇଛେ। ଆପଣମାନଙ୍କର ସାମ୍ନାନେ ଦେଖିପାରୁଥିବେ, ଦିୱାଲ ସାରା ଚାରିଆଡ଼େ ଖାଲି ସବୁଆଡ଼େ ପେଣ୍ଟିଂ କଟା ହେଇଛେ ଭଗବାନ ଗୌତମ ବୁଦ୍ଧଙ୍କର। ଆଉ ଚାରିଆଡ଼େ ଦେଖମା ବେଲେ ତାମାନେ ଜନ୍ମରୁ ଇନେ ଥିବାର୍ ତକ୍ କେନ୍ତା ଅବସ୍ଥାନେ ଥିଲେ, ସବୁ କିଛି ଚିତ୍ରକାରୀ କରାହେଇଛେ ଦିବାର୍‌ନେ। ବହୁତ ସୁନ୍ଦର, ବହୁତ ଭବ୍ୟ ଅଛେ, ଯେତେ ବି ପେଣ୍ଟିଂ କରାହେଇଛେ। ମନ୍ଦିର ପୁରା ଭବ୍ୟ ଅଛେ, ଦେଖୁନ୍, ପୁରା ବହୁତ ସୁନ୍ଦର ଅଛେ ବୌଦ୍ଧ ମନ୍ଦିର। ବହୁତ କଳାକାରୀ କରାହେଇଛେ ଆର୍ ବହୁତ ସୁନ୍ଦର ଦିଶୁଛେ ଦେଖବାର୍ ଲାଗି। ଆଉ ଏଛେନ୍ ଆଗାଡ଼େ ଯିମା, ଆଉ ଆଗାଡ଼େ ଆଉ କେନ୍ତା ଭିଉ ପଏଣ୍ଟ ଅଛେ, ସବୁ କିଛି ଦେଖମା। ଗୌତମ ବୁଦ୍ଧ ମନ୍ଦିରରୁ ଆସ୍ଲା ବାଦ୍ ଆମେ ଏଛେନ୍କା ଯିମା, ଯେନ୍ଟା କି ଧର୍ମଚକ୍ର କର୍ବତମ୍ ଆଡ଼େ ବୁଲି। ଇ ଜାଗାନେ ବସିକରି ଭଗବାନ ଗୌତମ ବୁଦ୍ଧ ତାଙ୍କର୍ ପାଞ୍ଚ ଶିଷ୍ୟକେ ଜ୍ଞାନ ଦେଇଥିଲେ। ଇ ମଞ୍ଚ ଶିଷ୍ୟ ଭଗବାନ ଗୌତମ ବୁଦ୍ଧକେ ଘେରିଥିଲେ। ଇ ମୂର୍ତ୍ତିକେ ଦେଖିକରି ଏନ୍ତା ଲାଗୁଛେ ଯେ ଭଗବାନ ବୁଦ୍ଧ ଏଛେନ୍ ବି ଜୀବିତ ଅଛନ୍ ଭଲିଆ ଲାଗୁଛେ। ଇ ବେଶୀ କରି ତାଙ୍କର୍ ପାଞ୍ଚ ଶିଷ୍ୟ ଜ୍ଞାନ ଦେଇଛନ୍ ସାରନାଥନେ ବସିକରି। ଭଗବାନ ଗୌତମ ବୁଦ୍ଧ ତାଙ୍କର୍ ପାଞ୍ଚ ଶିଷ୍ୟକେ ବୌଦ୍ଧ ଧର୍ମ ବିଷୟରେ ଜ୍ଞାନ ଦେଇଥିଲେ। ଧର୍ମଚକ୍ର, ଇଟା ହେଉଛେ ପବିତ୍ର ବିଶାଲ ବୌଦ୍ଧ ଗଛ। ଇ ଜାଗାକେ ଦେଖବାର୍ ଲାଗି ବହୁତ ଦୂରୁ ଆଏସନ୍ ଲୋକ୍। ଆଉ ଇନର୍ ଗୁଟେ ମାହୋଲଟେ ବହୁତ ଅଲଗା ଅଛେ। ଇଆଡ଼େ ବନା ହେଇଛେ ଧର୍ମଚକ୍ର। ବୌଦ୍ଧ ଗଛ୍ ପରିକ୍ରମା କରବାର୍ ସାଙ୍ଗେ ସାଙ୍ଗେ ଧର୍ମଚକ୍ରକେ କିନ୍ଦ୍ରେ ତେଲ୍ ଯିମା ଏଛେନ୍କା। ଆଉ ବୌଦ୍ଧ ଗଛ୍ ବୁନ୍ ପାଖେ ସାମ୍ନାନେ, ଆପଣମାନଙ୍କର ସାମ୍ନାନେ ଗୁଟେ ଗୌତମ ବୁଦ୍ଧ ଭଗବାନଙ୍କର ମୂର୍ତ୍ତି ଅଛେ। ବହୁତ ସୁନ୍ଦର ଇ ଜାଗା। ଇଟା ହଉଛେ ଧର୍ମଚକ୍ର। ଆଉ ଧର୍ମଚକ୍ରକେ ନିକେ ଘୁମେତେଲ୍ ଘୁମେତେଲ୍ ଯିବାର୍ କଥା, ଯେନ୍ଟା କି ଘୁମେତେଲ୍ ଆସ୍ଲା ପରେ ଆପଣଙ୍କର ଯାତ୍ରା ବି ପୁରା ହେଇପାରବା। ଆର୍ ଆପଣମାନଙ୍କର ସାମ୍ନା ନିକେ ଯେନ୍ ବୌଦ୍ଧ ଗଛ୍ ବୋଲଛେଁ, ଇଟା ମଝିରେ ଅଛେ ବୌଦ୍ଧ ଗଛ୍। ଆଉ ବହୁତ ଦୂରା ଦୂରାନ୍ତରୁ ତାମାନେ ଆସିଛନ୍। ଆଉ ଇଟା ଲେଖା ହେଇଛେ ବୌଦ୍ଧ ଭାଷାନେ, ଇଟା ଲେଖା ହେଇଛେ ଯେନ୍ ବୋର୍ଡ ମାନେ ଅଛେ। ଆଉ ବହୁତ ସୁନ୍ଦର, ବହୁତ ଶାନ୍ତି ଶୃଙ୍ଖଳା ଲାଗୁଛେ। ଆଉ କେନ୍ତା ଘୁମୁଛେ ଦେଖ ଆପଣଙ୍କର ସାମ୍ନାନେ, ଯେନ୍ଟା କି ଧର୍ମଚକ୍ର ଲୋକମାନେ ଘୁମେତେଲ୍ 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 ଚାଲୁଛନ୍। ଯେତେ ବି ବାହାରୁ ଟୁରିଷ୍ଟ ଇ ଜାଗାକେ ଆସୁଛନ୍, ଏନ୍ତା ନିଜର ହାତେ ଇଟା ଘୁମେତେଲ୍ ଘୁମେତେଲ୍ ଚାଲୁଛନ୍। ଏନ୍ତା ଘୁମେତେଲ୍ ଆସ୍ଲା ପରେ ଆମେ ପହଞ୍ଚିମା ଯେନ୍ଟା କି ବିଶାଲ ଘଣ୍ଟା ଅଛେ, ଯେନ୍ଟା କି ଏଇ ଘଣ୍ଟାନେ କିଛି ନି ହେଲେ ବି କିନି 3 ଟନ୍ ଓଜନ ଅଛେ। ଆଉ ଇ ଘଣ୍ଟା ବହୁତ ବିଶାଲ ଘଣ୍ଟା ଏ। ଆଉ ଇ ଘଣ୍ଟା ଯେତେବେଲେ ବଜା ଯାଏସି ନିକେ, 3 କିଲୋମିଟର ତ ଇତାର ଆବାଜ ଯାଏସି। ବାକି ଇଟାକେ ସକାଲେ ଆଉ ସନ୍ଧ୍ୟାନେ ଇ ଘଣ୍ଟାକେ ବଜାହେସି। ଆଉ ଘଣ୍ଟା ଦେଖି ପାରୁଥିବ, ବହୁତ ସୁନ୍ଦର, ବହୁତ ଭବ୍ୟ ଅଛେ ଘଣ୍ଟା। ଆଉ ଇ ଘଣ୍ଟା ନିକେ ଜର୍ମାନୀରୁ ମଗା ହେଇଛେ। ଧର୍ମଚକ୍ରରୁ ଆସ୍ଲା ବାଦ୍ ଆମେ ଯିମା ଏଛେନ୍କା ଡିଅର୍ ପାର୍କ ସାରନାଥ। ଆଉ ଇଟା ହଉଛେ ଟିକିଟ୍ କାଉଣ୍ଟର, ଆଉ ଟିକିଟ୍ର ପ୍ରାଇସ୍ ହଉଛେ 20ରୁ ତାମାନେ 50 ଟଙ୍କା ତ ଅଛେ। ଆଉ ଯେନ୍ଟା କି ଆକ୍ସନ୍ କ୍ୟାମେରା ଆଲାଉ ନାଇଁନ, ମୋବାଇଲ୍ ଆଲାଉ ଅଛେ। ଆଉ ଆମେ ଆସ୍ଲା ବାଦ୍ ଗେଟ୍ରୁ ସାମ୍ନା ଦେଖିପାରବେ, ବହୁତ ସୁନ୍ଦର ୱାଟରଫଲ୍ ଅଛେ, ଯେନ୍ଟା କି ବନା ହେଇଛେ। ଆଉ ତଲେ ନିକେ କଲର୍ ବାଏ କଲର୍ ମାଛ୍ ମାନେ ବି ପୁରା ମସ୍ତ ଚରୁଛନ୍, ଏଇଟା ଦେଖୁନ୍। ଆସ୍ଲା ବାଦ୍ କିନି ଇଆଡ଼େ ଡିଅର୍ ପାର୍କ ଅଛେ, ଆଉ ପୁରା ଏନ୍ଜୟ କର୍ମା, ଦେଖମା। ଆଗାଡ଼େ ଇଟା ବହୁତ ପ୍ରକାର ବଗ୍, ଯେନ୍ଟା କି ଆପଣଙ୍କର ସାମ୍ନା ଇଟା ଯେନ୍ ପେନ୍ ଅଛେ, ଇଟା ବଗ ଆଉ ହଂସ ରଖା ହେଇଛେ। ଦେଖ, ଇଟା ବହୁତ ପ୍ରକାର ହଂସ ବି ଅଛନ୍। ଆଉ ବକ୍ ଯେନ୍ଟା କି ଗଛେ ବସନ୍, ଯେନ୍ଟା ଷ୍ଟାଚୁ ବନା ହେଇଛେ ଗଛର। ତ ଆମେ ଯେନ୍ଟା ଆଗଆଡ଼େ ଆସ୍ନୁ, ଇଟା ଘରଚଟିଆ ଇ ଜାଗାରେ ଦେଖବାର୍ ଲାଗି ମିଲିଛେ। ଉପର ଆଡ଼େ ଅଛେ ବୁରା, ଆଉ ଦେଖ ଛୋଟ ଛୋଟ ଚଟିଆ ମାନେ ବି ଯେନ୍ଟା ଆବାଜ କରୁଛନ୍। ତ ଯିମା ଆଗଆଡ଼େ। ତ ଏନ୍ତା ଛୋଟ ଛୋଟ ପକ୍ଷୀ, ଶୁଆ ହେଲା କି ଆଉ ବି ଯେତେ ବି ପକ୍ଷୀ ଅଛନ୍, ଇ ଗୁଟେ ଲାଇନ୍ରେ ଏକା ଗୁଡ଼ା ବନେଇ ଦେଇଛନ୍। ଆଉ ଇନେ ମଇନା ଅଛେ ବଲିଆ ସାୟଦ୍ ଲାଗୁଛେ, ଅଛେ ମଇନା। ଆଉ ଇ ଲାଇନ୍ ଲାଇନ୍ରେ ନିକେ ଇ ସାଇଡ଼୍ରେ ତାମାନେ ବହୁତ ସୁନ୍ଦର ହିସାବେ ବନା ହେଇଛେ। ଆଉ ତ ଇନେ ମଗରମଚ୍ଛ କେନ୍ତା ଶୁଇଛନ୍ ଦେଖ, ଫିର୍ ବି ଜୁମ୍ କରି କରି ଦେଖୁଛେ ଦେଖ, ଇଆଡ଼େ ପଟେ ଦେଖୁଛେ ଖାଲି କେନ୍ତା ଦେଖ। ଏ ଦେଖ, ପଟେ ଇଆଡ଼େ ଦେଖୁଛେ, ଆର୍ ପଟେ ସିଆଡ଼େ ମୁହଁ କରି ଶୁଇଛେ। ବାକି ଧୁଇଲକେ କେନ୍ତା ଅବସ୍ଥା କରିଛନ୍ ଦେଖ, ପୁରା ମସ୍ତ ମାନେ ଦର୍ଶନ କରି କରି ଶୁଇଛନ୍। ଆର୍ ମାଛ୍ ଅଛେ ଦେଖ, ମାଛ କେନ୍ତା ଦିଶୁଛନ୍ ଦେଖ ମାଛ। ହିଆଡ଼େ ଶୁଇଥିଲେ ଦୁଇ ପଟ, ଆରୁ ଇଆଡ଼େ ଶୁଇଛନ୍ ତିନ୍ ପଟ। ଇଆଡ଼େ ଦୁଇ ପଟ ଏକା ମୁହଁ କରିଛନ୍ ଦେଖ। ମୁଇଁ ଜୁମ୍ କରି କରି ପୁରା ଦେଖେଇ ଦଉଛେଁ। ଭାଇ କେନ୍ତା ଶୁଇଛନ୍ ଦେଖ। ହିଆଡ଼େ ଦୁଇ ପଟ ଶୁଇଥିଲେ, ଇଆଡ଼େ ତିନ୍ ପଟ ଦେଖ। ତା ଆଡ଼େ ଦେଖବାର୍ ଲାଗି ମିଲବା, ଆମେ ଓଡ଼ିଆରେ ଯେନ୍ଟା ସାଇ ବୋଲସୁଁ ଦେଖ। ତାପରେ ସାଇ ଦୁଇ ପଟ କେନ୍ତା ଶୁଇଛନ୍ ଦେଖ। ଦୁଇ ପଟ କେଁ, ତିନ୍ ପଟ ଅଛନ୍ ସାଇ। ଫିର୍ ବି ଜୁମ୍ କରି ଦେଖୁଛେଁ ଦେଖ, କେନ୍ତା କଣ୍ଟା ଅଛେ ଦେଖ ଖାଲି ସାଇ। ଆମେ ଓଡ଼ିଆରେ ବୋଲସୁଁ ଇଟାକେ ସାଇ। ମ୍ୟାଟ୍ ବି ଗଦେଇ ଦେଇଛନ୍, ମସ୍ତ ଖେଲୁଛନ୍ ବିଚ୍ରେ ଦେଖ, ଖାନା ବି ଦିଆ ହେଇଛେ, ଗହମ ଦିଆ ହେଇଛେ ଓଲିଆ ଲାଗୁଛେ, ଆର୍ ସେ ସାଇଡ୍ ନେ ଧାନ ଦିଆ ହେଇଛେ। बोटिंग का कितना भैया? 50 रुपये। पर पर्सन। ଇନେ ଯେନ୍ ମାନେ ବି ବୋଟିଂ କରବାର୍ ଲାଗି ଯାଉଛନ୍, ପର୍ ପର୍ସନ୍ ତାମାନେ 50 ଟଙ୍କା ଲେଖାନ୍ ଚାର୍ଜ ପଡ଼ବା ଇ ଜାଗାରେ। ତ ଆମେ ତ ବୋଟିଂ କରବାର୍ ନାଇଁନ, ସିଧା ଯିମା ଆଗଆଡ଼େ ଡିଅର୍ ପାର୍କ ଆଡ଼େ ବୁଲି। ଆଉ ଇନ ନଜାରା ନିକେ ଭାଇ ବହୁତ ସୁନ୍ଦର ସଜା ହେଇଛେ ଇ ଡିଅର୍ ପାର୍କକେ। ଇଟା ଯେନ୍ ତାଲାବ ଲାଗିଛେ ନିକେ, ଯେନ୍ ଆଗାଡ଼ୁ ଇଟା ସିଧା ଲମିଛେ, ଇଟା ତଲ୍ ଆଡ଼େ ଯାଇଛେ। ତ ଫାଇନାଲି ଆମେ ପହଞ୍ଚିନୁ ଡିଅର୍ ପାର୍କ। ଆଉ ଇମନକେ ଏଛେନକା ଖାନା ଦିଆ ହଉଛେ, ଯେନ୍ଟା କି ଡାଲ ପତରା ଦେଖୁନ୍ ଭାଇ ମାନେ ହେଟା ଆନି ଦେଇଛନ୍। ଆଉ କେତେ ସଂଖ୍ୟା ନା ନିକେ ଖାନା ଖାଇବା ଲାଗି ନିକେ ଏମାନେ ବି ଭୋକରେ ଅଛନ୍ ଭଳିଆ ଲାଗୁଛେ। କେତେ ସଂଖ୍ୟା ନା ତାମାନେ ଜମା ହେଇଯାଇଛନ୍ ଦେଖ, ତାର୍ ତାର୍ ପଛେ, ତାର୍ ତାର୍ ପଛେ ପୁରା ଲାଇନ୍ରେ ଲମିକରି ତାମାନେ ଖାଇବାର୍ ଲାଗି ଆସୁଛନ୍ ଡାଲ। ଆଉ ଗୁଟେ ଜାଗାରୁ ଅଲଗା ଅଲଗା ଜାଗାରେ ଭାଗ କରିଦେଉଛନ୍।